ହେ ଫ୍ରେଣ୍ଡ, ଜୁହାର। ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୁ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ଆଜକା ମୁଇଁ ଗୁଟେ ଭିଡ଼ିଓଟେ ନେଇକରି ଆସିଛେଁ, ଯେନ୍ ଭିଡ଼ିଓଟା ମୁଇଁ ନେଇକରି ଆସିଛେଁ, ମାନେ ଆପଣମାନଙ୍କୁ ବହୁତ ବହୁତ ଭଲ୍ ଲାଗ୍ବା ବୋଲି ମୁଇଁ ଆଶା କରୁଛେଁ। ଆଉ ସବୁ ଲେଡ଼ିଜ୍ ମାନଙ୍କର ତ ସେଟା ପସନ୍ଦ ଆଏ, ଆଉ ସବୁ ଲେଡ଼ିଜ୍ ମାନେ ତ ପ୍ରାୟ ମାନେ ସମସ୍ତଙ୍କଟା ଦେଖସନ୍ ଯେ କି କେନ୍ତା ଶାଢ଼ୀ ପିନ୍ଧଛି, କେନ୍ତା ବ୍ଲାଉଜ୍ ପିନ୍ଧଛି, କେନ୍ତା କାଣା ବେଲେ ସେ ହିସାବେ ମୁଇଁ ସେନ୍ତା ଟାଇପ୍ର ଆପଣମାନଙ୍କର ଲାଗି ଗୁଟେ ଭିଡ଼ିଓଟେ ଆନିଛେଁ। ଆଉ ସେଟା ମତେ ଜଣେ କମେଣ୍ଟ କରିକିରି ବି କହିଥିଲେ ଯେ ମାନେ ତମର ବ୍ଲାଉଜ୍ ଡିଜାଇନ୍ ଟିକେ ଦେଖାବ ବୋଲିକିରି। ତ ସେଥିର୍ଲାଗି ବୋଲି ମୁଇଁ ଆଜକା ସେଥିର୍ ଭିଡ଼ିଓଟା ଆନିଛେଁ। ବ୍ଲାଉଜ୍ର ମୋର୍ ଯେତ୍କିଟା ବ୍ଲାଉଜ୍ ଅଛେ, ସବୁଥିରେ ମାନେ କେନ୍ତା କେନ୍ତା ଡିଜାଇନ୍ ମୁଇଁ ବନେଇଛେଁ, ଆଉ କେନ୍ତା କେନ୍ତା ବ୍ଲାଉଜ୍ର ଡିଜାଇନ୍ ଅଛେ ମୋର୍ନୁ, ସେଟା ମୁଇଁ ଆପଣମାନଙ୍କର ପାଖେ ଦେଖାବାର୍ ଲାଗି ଚାହୁଁଛେଁ। ତ ହେଥିର୍ଲାଗି ବୋଲି ଭିଡ଼ିଓଟା ଆଜ୍ ବନେଇଛେଁ। ତ ଠିକ୍ ଅଛେ, ଚାଲୁନ୍ ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ଆଉ ଭିଡ଼ିଓ ଷ୍ଟାର୍ଟ କରବାର୍ ଆଗରୁ ମୁଇଁ ଆପଣମାନଙ୍କୁ କହିଦଉଛେଁ, ଚ୍ୟାନେଲ୍ରେ ଯେନ୍ମାନେ ବି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓଟାକେ ଦେଖିବେ। ଆଉ ସବସ୍କ୍ରାଇବ୍ ଯଦି ବି ନୁହେଁ କରନ୍ ଆଉ ଦେଖୁଛନ୍, ତ ସବସ୍କ୍ରାଇବ୍ ତ ବାଧ୍ୟ ହେଇ କରବେ। ଆଉ ଯେନ୍ମାନେ ସବସ୍କ୍ରାଇବ୍ କରିଛନ୍, ପ୍ଲିଜ୍ ଲାଇକ୍ ଟେ କରିଦେବେ ଆଉ ଭିଡ଼ିଓଟାକେ କଣ୍ଟିନ୍ୟୁ କରୁନ୍। ତ ଠିକ୍ ଅଛେ, ଚାଲୁନ୍ ଆଗକେ ଆଉ ଭିଡ଼ିଓଟା ମୁଇଁ ଷ୍ଟାର୍ଟ କରୁଛେଁ। ଆଉ କେନ୍ତା କେନ୍ତା ବ୍ଲାଉଜ୍ ଡିଜାଇନ୍ ରଖିଛେଁ, ସବୁ ଆପଣମାନଙ୍କୁ ଦେଖଉଛେଁ। ତ ଯେନ୍ ଗରମ ଲାଗୁଛେ, ତ ନାଇଁ କହୁନ, ପୁରା ଗହଦି ଯାଉଛେ। ପଙ୍ଖା ଚଲାବେ ବେଲେ ଆବାଜ କିଛି ନାଇଁ ଶୁଭବାର୍, ତ ହେଥିର୍ଲାଗି ବୋଲି ପଙ୍ଖାକେ ବନ୍ଦ କରିଦେଇଛେଁ। ତ ଚାଲୁନ୍, ମୁଇଁ ଦେଖଉଛେଁ। ହେନ୍ତେ ତ ମୁଇଁ ବେଶୀ ବ୍ଲାଉଜ୍ ଡିଜାଇନ୍ ହେନ୍ତା କିଛି ନାଇଁ ରଖି, ସବୁ ମୋର୍ନୁ ପ୍ରାୟ ମାନେ ସିମ୍ପଲ୍ ସିମ୍ପଲ୍ ଟାଇପ୍ର ଅଛେ। ଆଉ ମୁଇଁ ହେନ୍ତେ ବେଶୀ ମାନେ ଡିଜାଇନ୍ଟା ବି ବେଶୀ ନାଇଁ ନ ମୋର୍ନୁ କି ନାଇଁ ବି ପିନ୍ଧେ। ହେତ୍କି ଯେତ୍କି ବି ଅଛେ, ମୁଇଁ ସେଟା ଆପଣମାନଙ୍କୁ ଦେଖାମି। ଆଉ ସେ ଡିଜାଇନ୍ ମାନେ ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ଆପଣମାନେ ବତାବେ ମତେ କମେଣ୍ଟ କରିକିରି। ତ ଠିକ୍ ଅଛେ, ଚାଲୁନ୍। ତ ଫାର୍ଷ୍ଟ ବ୍ଲାଉଜ୍ ଡିଜାଇନ୍ଟେ ମୁଇଁ ଦେଖଉଛେଁ, ଦେଖୁନ୍, ଯେନ୍ଟା କି ମାନେ ଭାଇର୍ ବିହା ଲାଗି ବ୍ଲାଉଜ୍ଟା ଭାଇର୍ ବିହା ଲାଗି ସିଲେଇଥିଲି, ବାକି ବିହାକେ ହିଁ ନାଇଁ ପିନ୍ଧି, ମୁଇଁ ପିନ୍ଧିଲି ଇଟା ଉଆଁସ୍ ବେଲେ। ତ ଦେଖୁନ୍, ଇଥି ଡିଜାଇନ୍ଟା କେନ୍ତା ଅଛେ, ମାନେ ଇଆଡ଼େ ଏନ୍ତା ଖୁଚ୍ ଖୁଚ୍ ଟାଇପ୍ର ଅଛେ, ଆଉ ୱାନ୍ ସାଇଡ୍ ଡିଜାଇନ୍ ଗୁଟେ ଅଛେ ଅଲଗା ଅଲଗା। ତାପରେ ଇ ସାଇଡ୍ଟା ଅଛେ ଇଟା ଫୁଲ୍ ଟାଇପ୍ରେ, ଆଉ ତାପରେ ହାତେ ଦେଖୁନ୍ କେନ୍ତା ଅଛେ, ଟିକେ ଜଷ୍ଟ ଇଟା ମାନେ କଟିଛେ ଏନ୍ତା ହେଇକିରି, ଆଉ ତାପରେ ଇଟା ଅଛେ। ତ ଇ ଡିଜାଇନ୍ଟା ମୁଇଁ ହେନ୍ତା ହିଁ ମାନେ ଦେଖିଥିଲି ଗୁଟେ, ମୋବାଇଲ୍ ଥୁ ହିଁ ଦେଖିଥିଲି ଆଉ ବତେଇଥିଲି ତାହାକେ। ତ ସେ ହିସାବେ ବାକି ଟିକେ ହରବଡ଼ି ଥି ସିଲେଇଛେ ଯେ ଟିକେ କର ମତେ ମାନେ ଟିକେ ଭଲ୍ ନାଇଁ ଲାଗୁଥେ ହେତ୍କି, ବାକି ଫେର୍ ବି ହେନ୍ତା ପିନ୍ଧିଲେ ଭଲ୍ ଲାଗୁଛେ, ଦେଖବାର୍କେ ଭଲ୍ ଲାଗୁଛେ। ତ ଇଟା ଗୁଟେ ଗଲା ଫାର୍ଷ୍ଟ ଡିଜାଇନ୍ଟା। ତାପରେ ଇଟା ଦେଖୁନ୍, ଇଟା ଇ ବ୍ଲାଉଜଟା ମୁଇଁ ପିନ୍ଧିଥିଲି ଯେତେବେଲେ ମୋର୍ ଭାଇର ରିଙ୍ଗ ସେରିମନି ଥିଲା ସେତେବେଲେ। ତ ଚାଲୁନ୍ ନେକ୍ସଟ ଭିଡ଼ିଓଟା ଦେଖମା, ନେକ୍ସଟ ଭିଡ଼ିଓ, ସରି, ନେକ୍ସଟ ବ୍ଲାଉଜଟା ଦେଖମା। ତାରପରେ ଦେଖୁନ୍, ଇଟା 2 ନମ୍ବରଟା। ଆଉ ଇ ବ୍ଲାଉଜଟା ବି ତ ମାନେ ଆପଣମାନେ ଦେଖିଥିବେ ବେଲେ କାଣା କି ବିହା ବେଲେ ଯେନ୍ ପିନ୍ଧିଥିଲି ମାଏଟ୍ ପକା ଦିନ ଇ ବ୍ଲାଉଜଟା, ଇଟା ସେଥିର୍ ବ୍ଲାଉଜ୍ ଏ। ଦେଖୁନ୍, ଇଟା ଏନ୍ତା ଅଛେ ଡିଜାଇନ୍, ଏନ୍ତା ଅଛେ ଡିଜାଇନ୍ଟା। ଆଉ ଜାକେଟ୍ ଟାଇପ୍ର ଅଛେ, ମାନେ ଇନୁ ଏନ୍ତା ମାନେ ଇ ଖାଁକରୁ ପୁରା ଇ ସାଇଡ୍ଟା ଇଟା ଲାଗିଛେ ଲେସ୍। ଦେଖୁନ୍, ଇଟା ଏନ୍ତା ଲେସ୍ ଲାଗିଛେ, ଇଟା ପୁରା ଏନ୍ତା କରି ଲେସ୍ ଆସିଛେ। ତାପରେ ଇ ଲେସ୍ ନୁ ସେ ଇନରଟା ଫେର୍ ଅଲଗା ଜଏଣ୍ଟ ହେଇକିରି ଫେର୍ ଇନକେ ଡିଜାଇନ୍ଟା ଏନ୍ତା ଅଛେ। ଦେଖୁନ୍, ଦେଖିପାରିଲେ କି ନି ଆପଣ? ଆଉ କେନ୍ତା ବଢ଼ିଆ ଲାଗୁଛେ, ଇଟା ପୁରା ମସ୍ତ ଏକଦମ୍ ପୁରା ଫିଟିଂ ବସସି ବି। ଆଉ ବଢ଼ିଆ ଯେନ୍ ବ୍ଲାଉଜ୍ ତ ମାନେ ଫିଟିଂ ଦିହିକେ ବସଲା ବେଲେ ସେଟା ତ ଭଲ୍ ହିଁ ଲାଗ୍ବା। ଆଉ ଯେନ୍ ବ୍ଲାଉଜ୍ ଫିଟିଂ ନାଇଁ ବସଲା, ଯେତେ ସୁନ୍ଦର କରି ବି କରିଥିବେ, ଭଲ୍ ନାଇଁ ଲାଗେ। ତ ଇ ବ୍ଲାଉଜଟା ପୁରା ବଢ଼ିଆ ବସୁଛେ, ତ ଭଲ୍ ବି ଦିଶୁଛେ ବି, ପିନ୍ଧବାର୍ କେ ବି ବଢ଼ିଆ ଲାଗୁଛେ ଇ ବ୍ଲାଉଜଟା। ଆଉ ହାତଟା ଡିଜାଇନ୍ ହେନ୍ତା କିଛି ନାଇଁ ନ, ପୁରା ପ୍ଲେନ୍ ହିଁ ଆଏ, ହାଫ୍ ହାତ୍ ଆଏ। ତ ଇଟା ଗୁଟେ ବ୍ଲାଉଜ୍ ଗଲା। ଇହାଦେ ନୂଆ ନୂଆ ଯେନ୍ ବ୍ଲାଉଜ୍ ମାନେ ଅଛେ, ଇଟା ଦେଖଉଛେଁ ପହେଲାରୁ, ଫାର୍ଷ୍ଟରୁ। ତାପରେ ଫେର୍ ଆଗର୍ ବ୍ଲାଉଜ୍ ଯେନ୍ଟା ଅଛେ ସବୁ, ଆଗର୍ ବେଲେ ଯେତ୍କି ମୋର୍ ଶାଢ଼ୀ ଅଛେ, ସବୁଥିରେ ବ୍ଲାଉଜ୍ର ଡିଜାଇନ୍ ମାନେ ଦେଖାମି। ତାପରେ ଦେଖୁନ୍, ଇଟା ଗୁଟେ ଡିଜାଇନ୍। ଆଉ ଇହାଦେ ଏନ୍ତା ୱାନ୍ ସାଇଡ୍ ଡିଜାଇନ୍ ମାନେ ବହୁତ ଚଲୁଛେ। ତ ପ୍ରାୟ ସବୁ ବ୍ଲାଉଜ୍ ଏନ୍ତା ୱାନ୍ ସାଇଡ୍ ଡିଜାଇନ୍ ମାନେ ଯେନ୍ତା ବଢ଼ିଆ ବଢ଼ିଆଟା ମାନେ ଦେଖଉଛନ୍ ବି ଆଉ ଚଲୁଛେ ବି, ଲୋକ୍ ପିନ୍ଧୁଛନ୍ ବି, ତ ଭଲ୍ ଲାଗୁଛେ। ତ ଦେଖୁନ୍, ଇଥିର୍ ଡିଜାଇନ୍ଟା କେନ୍ତା ଅଛେ ଦେଖୁନ୍। ତ ଇଟା ମାନେ ଜଷ୍ଟ ଏନ୍ତା ମାନେ ଗୋଲ୍ ଗୋଲ୍ ଟାଇପ୍ର ଅଛେ, ଆଉ ତାପରେ ଇନକେ ଷ୍ଟୋନ୍ ଗୁଟେ ଗୁଟେ ଲାଗିଛେ। ତାପରେ ଏଥି ଲେସ୍ ଲାଗିଛେ, ଲେସ୍ଟା ଯାଇକରି ପୁରା ଇ ତକ୍ ଅଛେ। ତାପରେ ଏଥିର୍ ହାତ୍ ଡିଜାଇନ୍ ହେଲା, ଦେଖୁନ୍ କେନ୍ତା ଅଛେ। ଇଟା ହାତ୍ ଡିଜାଇନଟା ଏନ୍ତା ଅଛେ, କୁଞ୍ଚ କୁଞ୍ଚ ଅଛେ, ଇଟା କୁଞ୍ଚ କୁଞ୍ଚ ଟାଇପ୍ର ଅଛେ। ଆଉ ଇନକେ ଅଛେ ଉପରକେ ଦେଖୁନ୍। ଏନ୍ତା ଅଛେ। ତ ଏଇ ବ୍ଲାଉଜଟା ପୁରା ବଢ଼ିଆ ଲାଗୁଛେ, ପୁରା ଭଲ୍ ବସୁଛେ ଦିହିକେ ବି, ପୁରା ମସ୍ତ ଦିଶୁଛେ। ଆଉ ବ୍ଲାଉଜଟା ତ ଦେଖିଛନ୍ ଆପଣମାନେ, ଯଦି ବିହାର ଭିଡ଼ିଓ ଯିଏ ଦେଖିଛନ୍ ସେମାନେ ଜାନିପାରବେ ଯେ ମୁଇଁ ପାର୍ଟି ଦିନ ହିଁ ଇ ଶାଢ଼ୀଟା ପିନ୍ଧିଥିଲି ଆଉ ଏଇଟା ସେଥିର୍ ବ୍ଲାଉଜ୍ ବନାରସୀ ଶାଢ଼ୀର। ଆଉ ଏଇ ବ୍ଲାଉଜଟା ମତେ ସବୁଥିରୁ ବଢ଼ିଆ ହିଁ ଲାଗଲା ଆଉ ଭଲ୍ ଲାଗଲା। ପୁରା ମସ୍ତ ଏକଦମ୍ ସେଟିଂ ବସୁଛେ, ଆଉ ପୁରା ଦିହିକେ ବି ପୁରା ଫିଟ୍ ଦିଶୁଛେ ଆଉ ମସ୍ତ ଦିଶୁଛେ। ଆଉ ହାର୍ଟ ଡିଜାଇନଟା କେତେ ସୁନ୍ଦର। ଇହା ତ ହାର୍ଟ ଡିଜାଇନଟା ଏନ୍ତା ମାନେ ପୁରା ପ୍ରାୟ ଚଲୁଛେ, ଆଉ ସଭେ ଏନ୍ତା ଡିଜାଇନକେ ହିଁ ପସନ୍ଦ କରୁଛନ୍। ତ ହେଥିର୍ଲାଗି ବୋଲି ମୁଇଁ ଇଟା ଗୁଟେ ସିଲେଇ ଦେଇଥିଲି। ଆଉ ୱାନ୍ ସାଇଡ୍ ଡିଜାଇନଟା ଇହାଦେ ବେଶୀ ଚଲୁଛେ, ଗୁଟେ ସାଇଡ୍ ମାନେ ଗୁଟେ ଡିଜାଇନ ରହେବା ଆଉ ଆର ସାଇଡ୍ଟା ଗୁଟେ ଅଲଗା ଡିଜାଇନ ରହେବା। ଆଉ ଇଟା ଗୁଟେ ଦେଖୁନ୍, ଇ ବ୍ଲାଉଜଟା ହଉଛେ ମାନେ ଯେନ୍ ପିନ୍ଧିଥିଲି ମୁଇଁ ଭାଇର ରିଙ୍ଗ ସେରିମନି ବେଲେ, ସେତ୍କି ବେଲର୍ ବ୍ଲାଉଜ ଇଟା ଦେଖୁନ୍। ଇଥି ଏନ୍ତା କିଛି ଡିଜାଇନ ନାଇନ। ଗାଡ଼ି ମାନେ ଯାଉଛେ, ଆବାଜଟା ସିଆଡ଼ଟା ଟିକେ ଶୁଭୁଛେ। ତ ଦେଖୁନ୍, ଇଥି ଡିଜାଇନଟା ଏନ୍ତା ଜଷ୍ଟ ମାନେ ଏନ୍ତା ଖୁଚ୍ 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 ହେଇକିରି ପଟିଟା ଅଛେ। ଆଉ ଇ ବ୍ଲାଉଜଟା ବି କିନି ପୁରା ଦିହିକେ ଏତେ ସୁନ୍ଦର ଲାଗ୍ସି, ପୁରା ଏତେ ବଢ଼ିଆ ହେସି ଆଉ ଭଲ୍ ଲାଗ୍ସି ଯେ ନାଇଁ କହନ, ପୁରା ମସ୍ତ ଫିଟ୍ ବସ୍ସି। ଦେଖୁନ୍, ଇଥି ମାନେ ପଟିଟା ଇଟା କେତେ ଛୋଟ୍ ଅଛେ ଦେଖୁନ୍। ଆଉ ମତେ ପିଠି ଆଡ଼ଟା ମାନେ ବେଶୀ ମାନେ ପୁରା ଓପନ୍ ଗଲା ଥିବା ଭଲ୍ ଲାଗ୍ସି। ଆଉ ବେଶୀ ମାନେ ଭରା ଭରା ହେଇଗଲେ ଟିକେ ଭଲ୍ ନି ଲାଗେ, ଜଗା କୁଚା ବି ଲାଗ୍ସି, ମତେ ପସନ୍ଦ ନି ଲାଗେ। ତ ମୁଇଁ ସବୁ ବ୍ଲାଉଜ ମୋର୍ ପ୍ରାୟ ହେନ୍ତା ହିଁ ସିଲାସି। ଆଉ ଇଟା ଦେଖୁନ୍, ଛୋଟ୍ ହାତ୍ ଏ, ହେନ୍ତା ବେଶୀ କିଛି ନାଇନ, ପ୍ଲେନ୍ ଏ, ବାକି ଖାଲି ଇ ଡିଜାଇନ ଲାଗି ବୋଲି ବ୍ଲାଉଜଟା ବଢ଼ିଆ ଲାଗ୍ସି। ଆଉ ଦିହିକେ ଯେନ୍ ବ୍ଲାଉଜଟା ଫିଟ୍ ବସ୍ଲା ତ ସେଟା ଭଲ୍ ହିଁ ଲାଗ୍ବା, ଆଉ ଯଦି ଫିଟ୍ ନାଇଁ ବସ୍ଲା ବେଲେ ଯେନ୍ତା ବି ଭଲ୍ ବ୍ଲାଉଜ ହେଇଥାଉ କି ଯେନ୍ତା ହେଇଥାଉ, ବେକାର୍ ଏ ସେଟା। ସେ ବ୍ଲାଉଜଟା କାଁ କରବେ, ସେଟା ଯଦି ବି ଦିହିକେ ଫିଟ୍ ନାଇଁ ବସୁଥିବା ତ ଭଲ୍ ହିଁ ନାଇଁ ଦିଶି। ଆଉ ଯଦି ବି ଫିଟ୍ ବସୁଛେ, ଯେନ୍ତା ବ୍ଲାଉଜ ହେଲେ ବି ଆପଣମାନଙ୍କୁ ଭଲ୍ ଦିଶବା ସେ ବ୍ଲାଉଜଟା, ଦିହିକେ ପୁରା ଫିଟିଂ ବସୁଛେ ବେଲେ। ମୋଟା ହେଇଥଉନ୍, ପତଲା ହେଇଥଉନ୍, ସେଥିର୍ ଫରକ୍ ନାଇନ। ଯଦି ବି ଯେନ୍ତା ବି ଥଉନ୍, ଆପଣଙ୍କର ବଡି ଯେନ୍ତା ବି ଥାଉ, ଦିହିକେ ଫିଟ୍ ବସୁଛେ ବ୍ଲାଉଜଟା ତ ତାହେଲେ ଭଲ୍ ଲାଗ୍ବା ସେ ବ୍ଲାଉଜଟା। ତ ଦେଖୁନ୍, ଇଟା ଗୁଟେ ବ୍ଲାଉଜ। ଆଉ ଇଥିର୍ ଡିଜାଇନ ହେନ୍ତା କିଛି ନାଇନ, ଇଟା ଜଷ୍ଟ ଲେସ୍ ଲାଗିଛେ। ଆଉ ଇନ ଡିଜାଇନ ଦେଖୁନ୍ ଏନ୍ତା ଅଛେ, ଇଟା ପଛ୍ ସାଇଡ୍କେ ଟିକେ ମାନେ କୁଚ୍ କୁଚ୍ ଟାଇପ୍ର ଅଛେ, ଏନ୍ତା ଅଛେ ନା। ଆଉ ଇଟା ବ୍ଲାକ୍ କଲର୍ ବ୍ଲାଉଜ, ଆଉ ଇଟା ଯେନ୍ ଶାଢ଼ୀର ବ୍ଲାଉଜ ଏ, ମାନେ ସେ ଶାଢ଼ୀ ତ ପିନ୍ଧବେ ପିନ୍ଧବେ, ବାକି ଯେନ୍ ବି ଶାଢ଼ୀ ଥି ବି ଇଟା ଚାହେଁବେ ପିନ୍ଧି ପାରବେ, ଯେହେତୁ ବ୍ଲାକ୍ କଲର୍ ଆଉ ଏନ୍ତା ମାନେ ଷ୍ଟୋନ୍ ଲାଗିଛେ, ତ ଇଟା ଯେନ୍ଥି ପିନ୍ଧିଲେ ବି ଭଲ୍ ଲାଗ୍ବା। ଆଉ ଇଟା ଦେଖୁନ୍, ଆପଣ ପିନ୍ଧି ଦେଖିବେ କେନ୍ତା ଭଲ୍ ଲାଗ୍ବା ଯେନ୍ ଶାଢ଼ୀ। ଆଉ ବ୍ଲାକ୍ କଲର୍ ତ ଆପଣମାନେ ଜାନିଛନ୍ ଯେ ସବୁଥି ମ୍ୟାଚିଂ ହେଇଯାଏସି। ତ ଇ ଶାଢ଼ୀଟା ମତେ, ମୁଇଁ ଇ ବ୍ଲାଉଜ ଲାଗି ହିଁ ଶାଢ଼ୀଟା ଘିନିଥିଲି। ମତେ ବ୍ଲାଉଜଟା ବହୁତ ଭଲ୍ ଲାଗଲା ଯେ, ଆଉ ଭଲ୍ ଲାଗୁଛେ ବି, ଆଉ ସେ ଶାଢ଼ୀ ପିନ୍ଧବେ ବେଲେ ବି ପୁରା ଏକଦମ୍ ମସ୍ତ ଲାଗ୍ସି। ତ ହେଥିର୍ ଲାଗି ବୋଲି ଇଟା, ଆଉ ଇଥିରେ ହେତ୍କି ହିଁ ଡିଜାଇନ ଏ। ସବୁ ବ୍ଲାଉଜ ମାନେ ଚାପି ଉଲ୍ଟେଇ ପୁଲ୍ଟେଇ ହେଇଗଲାନ, ସବୁ ଗୁରେଇ ଗୁରା ହେଇକି ରହିଯାଇଛେ। ତ ଦେଖୁନ୍, ଇଟା ଗୁଟେ ବ୍ଲାଉଜ, ଆଉ ଇଥିରେ ହେନ୍ତା କିଛି ଡିଜାଇନ ନାଇନ, ଖାଲି ଇଟା ଅଛେ, ଏନ୍ତା ମୋତି ଲାଗିଛେ। ଏ ଦେଖୁନ୍, ଇଟା ମୋତି ଲାଗିଛେ, ବ୍ଲାକ୍ କଲର୍ ର ପାଇପିଂ ଟାଇପ୍ ର ଅଛେ, ଆଉ ତାପରେ ଇଟା ମୋତି ଏନ୍ତା ମାନେ ଲାଗିଛେ, ପୁରା ଆଗ୍ ପଛ୍ ଦୁଇ ସାଇଡ୍ କେ ଇଟା ଲାଗିଛେ। ଦେଖୁନ୍, ଏନ୍ତା ମୋତି ଲାଗିଛେ। ଆଉ ଇ ମୋତି ଲଗା ହିଁ ହେଇଛେ ଇଥି, ମାନେ ବ୍ଲାଉଜ ଯେତେବେଲେ ସିଲାଲା ବେଲେ, ଆଗରୁ ଏନ୍ତା ନାଇଁ ଥାଇ। ଆଉ ତାପରେ ଇଥି ଝୁମର୍ ଲାଗିଛେ। ଆଉ ହେନ୍ତା କିଛି ନାଇନ, ଖାଲି ମୋତି ଲାଗି ବୋଲି ବ୍ଲାଉଜଟା ଭଲ୍ ଲାଗ୍ସି ଏନ୍ତା ପିନ୍ଧବେ। ଆଉ ଯେହେତୁ ଗୋଲ୍ଡେନ୍ କଲର୍ ଆଏ ବେଲେ ଶାଢ଼ୀ ମ୍ୟାଚିଂ ଆଏ, ବାକି ଗୋଲ୍ଡେନ୍ କଲର୍ ଆଏ ବେଲେ ଇଟା ଯେନ୍ ବ୍ଲାଉଜ ଥି ବି ପିନ୍ଧବେ, ସରି, ଯେନ୍ ଶାଢ଼ୀ ଥି ପିନ୍ଧମି ବୋଲବେ ପିନ୍ଧି ପାରବେ। ତ ହେଥିର୍ ଲାଗି ବୋଲି ଭଲ୍ ଲାଗ୍ସି। ଯେତେବେଲେ ମୁଇଁ ଯେନ୍ ଶାଢ଼ୀ ଥି ଯଦି ବ୍ଲାଉଜ ନାଇଁ ହେଲା ବେଲେ ଇ ଶାଢ଼ୀ କେ ବି ପିନ୍ଧେସି। ଆଉ ଗୁଟେ ଗୋଲ୍ଡେନ୍ କଲର୍ ବ୍ଲାଉଜ ଟେ ମୋର୍ନୁ ଥିଲା, ବାକି ସେ ବ୍ଲାଉଜଟା କେନୁ ରହିଯାଇଛେ। ପାଇପିଂ ବାଲା ବ୍ଲାଉଜ ଗୁଟେ ହିଁ ଅଛେ, ଇ ପାଇପିଂ ଅଛେ, ହାଇନେକ୍ ବାଲା ବ୍ଲାଉଜ ଗୁଟେ ବ୍ଲାଉଜ ଅଛେ, ଆଉ ନାଇହେଲେ ମୋର୍ ବ୍ଲାଉଜ ନାଇନ ହେନ୍ତାଟା। ତ ସେ ବ୍ଲାଉଜଟା କେନୁ ରହିଯାଇଛେ ଯେ ମୁଇଁ ନାଇଁ ପାଇଲି, ଇହାଦେ ତ ହେନ୍ତା ନାଇଁ ପିନ୍ଧବାର୍ ବେଶୀ ବେଲେ ନାଇଁ ପାଇଲି ସେ ବ୍ଲାଉଜଟା। ତାପରେ ଦେଖୁନ୍, ଇଟା ଗୁଟେ। ଇଟା ଗୁଟେ ବ୍ଲାଉଜ, ଆଉ ଇଥିର୍ ଡିଜାଇନଟା ହଉଛେ ଦେଖୁନ୍, ଗୋପୀ ବହୁ ଡିଜାଇନ ଯେନ୍ଟା କହେସନ୍ ସଭେ। ଦେଖୁନ୍, ଇଟା ଏନ୍ତା ହାତଟା ଏନ୍ତା କୁଚ୍ କୁଚ୍ ଟାଇପ୍ ର ଅଛେ ଇଟା। ଆଉ ଇ ହାତେ ଏନ୍ତା ପିନ୍ଧବେ ବେଲେ ପୁରା ଏନ୍ତା ଫୁକା ଟାଇପ୍ ର ହେସି, ଇଟା ଏନ୍ତା ହେଇକିରି ରହେବା। ଏନ୍ତା ହେଇକି ରହେବା, ପୁରା ବହୁତ ସୁନ୍ଦର ଲାଗ୍ସି ଇଟା। ଆଉ ହେତ୍କି ବେଲେ ଚଲୁଥିଲା ତ ମୁଇଁ ହେଥିର୍ ଲାଗି ଦୁଇଟା ବ୍ଲାଉଜ ଏନ୍ତା ସିଲେଇ ବଦଲେ ଗୁଟେ ତ ପିନ୍ଧିଦେଲିନ, ଆଉ ଇଟା ଗୁଟେ ଶାଢ଼ୀର ଅଛେ ତାଲି। ଆଉ ହେନ୍ତା କିଛି ଏଥି ଡିଜାଇନ ନାଇନ, ବାକି ହାତ୍ ଲାଗି ବୋଲି ବ୍ଲାଉଜଟା ବଢ଼ିଆ ଲାଗ୍ସି। ଆଉ ଯେନ୍ ବି ବ୍ଲାଉଜ ହଉ ପୁରା ଏକଦମ୍ ମସ୍ତ, ଯଦି ବି ଦିହିକେ ବସୁଛେ ବଢ଼ିଆ ଲାଗ୍ସି, ଆପଣମାନେ ତ ଜାନିଛନ୍। ତ ଇ ବ୍ଲାଉଜଟା ବି ମୋର୍ ଦିହିକେ ପୁରା ଏକଦମ୍ ଫିଟିଂ ବସୁଛେ ଆଉ ପୁରା ମସ୍ତ ଲାଗ୍ସି ମତେ ବ୍ଲାଉଜଟା। ତ ଦେଖୁନ୍, ଇ ବ୍ଲାଉଜର ଡିଜାଇନଟା ଖାଲି ହାତ୍ ଡିଜାଇନ, ଆଉ ତାପରେ ଇନୁ ଲେସ୍ ଲାଗିଛେ ଇଟା ଏନ୍ତା। ଆଉ ପିଠି ଆଡ଼େ ବି ହେନ୍ତା କିଛି ନାଇନ। ପିଠି ଆଡ଼େ ମାନେ ସେ ବ୍ଲାଉଜରେ ଯେନ୍ଟା ମାନେ ଧଡ଼ି ଦେଇଥିସି ସେଟା ହିଁ ଆଏ। ଆଉ ଚାରଖୁଟିଆ ଗଲା ହେନ୍ତେ ଟାଇପ୍ ର ବ୍ଲାଉଜ ଏ ଇଟା। ଦେଖୁନ୍, ଏନ୍ତା ଅଛେ। ତାପରେ ଇଟା ଗୁଟେ ହେଲା ବ୍ଲାକ୍ କଲର୍ ବ୍ଲାଉଜ, ଆଉ ବ୍ଲାକ୍ କଲର୍ ର ବ୍ଲାଉଜ ଥି ଇଥି ଲାଗିଛେ ମାନେ ନେଟ୍ ରଟା। ଦେଖୁନ୍, ଏନ୍ତା ହାତ୍ ଲଗା ହେଇଛେ। ଆଉ ଇ ହାତେ ମାନେ ଯେନ୍ଟା ନେଟ୍ ରଟା ଲାଗିଛେ, ପୁରା ଏକଦମ୍ ଜାଲି ଟାଇପ୍ ର ଇଏ। ଦେଖୁନ୍, ଏନ୍ତା ଅଛେ, ନେଟ୍ ର ବ୍ଲାଉଜ ଏ। ତ ଇ ବ୍ଲାଉଜଟା ମୁଇଁ ସମ୍ବଲପୁରୀ ଶାଢ଼ୀରେ ହିଁ ପିନ୍ଧସି। ମୋର୍ ଗୁଟେ ବ୍ଲାକ୍ କଲର୍ ସମ୍ବଲପୁରୀ ଶାଢ଼ୀ ଅଛେ, ସେଥି ହିଁ ପିନ୍ଧସି। ଆଉ ସେଥି ଯେହେତୁ ବ୍ଲାଉଜ୍ ପିସ୍ ନାଇଁ ଦେଇ କି ନାଇଁ ଥାଇ ବି ସେଥି, ବେଲେ ମୁଇଁ ନାଇଁ ଘିନିନ ଅଲଗାଟେ ବ୍ଲାକ୍ କଲର୍, ଏଥି ହିଁ ପିନ୍ଧେସି, ଏଥି ଭଲ୍ ଦିଶି ସେଟା। ତ ଇ ବ୍ଲାଉଜର ହାତ୍ ଦେଖୁନ୍ ଏଟା। ତାପରେ ନେକ୍ସଟ ବ୍ଲାଉଜଟା ଏଟା। ଏଟା ଦେଖୁନ୍ ହାତରଟା, ହାତରେ ଏନ୍ତା ମାନେ ଲେସ୍ ହିଁ ଲାଗିଛେ, ଲେସ୍‌ରଟା। ଏଟା ପୁରା ଫୁଲ୍ ହାତ୍, ଫୁଲ୍ ହାତ୍ ନାଇଁ ସେ, ପୁରା ଏତ୍କି ହାତ୍ ଏ, ଏତ୍କି ହାତ୍। ଆଉ ଭଲ୍ ଦିଶସି ବ୍ଲାଉଜଟା। ଆଉ ଇ ବ୍ଲାଉଜଟା ମୋର୍ ମାନେ କେନ୍ସି ଶାଢ଼ୀ ମ୍ୟାଚିଂ ନୁହେଁ ସେ, ଜଷ୍ଟ ମାନେ ସିଲଭର କଲର୍‌ର ଏ। ଆଉ ଇ ଶାଢ଼ୀ ଇଟା ମାନେ ବ୍ଲାଉଜଟା ଇଟା ସିଲେଇଥିଲି, ହେନ୍ତି ସିଲେଇ କରିଥିଲି କପଡ଼ା ଆନିକରି। ତ ଇଟା ଯେନ୍ଥି ବି ପିନ୍ଧବେ, ଯେନ୍ ମାନେ ଶାଢ଼ୀ ସାଙ୍ଗେ ବ୍ଲାଉଜ ସେଥି ଭଲ୍ ହେସି ଇଟା। ତ ହେନ୍ତା ବୋଲିକିରି ମୁଇଁ ଇଟା ସିଲେଇ କରିଥିଲି ବ୍ଲାଉଜଟା। ତାପରେ ଇଟା ଗୁଟେ ଶାଢ଼ୀର ବ୍ଲାଉଜ, ଆଉ ଇଟା ରେଡିମେଡ୍ ଘିନଲା ବ୍ଲାଉଜ ଏ, ଗୋଲ୍ଡେନ୍ କଲର୍ ଏ, ଆଉ କପ୍ ବାଲା ବ୍ଲାଉଜ। ଇଟା ବି ଯେନ୍ ଶାଢ଼ୀ ଥି ଯେନ୍ତା ବି ପିନ୍ଧବେ, ଯେହେତୁ ଗୋଲ୍ଡେନ୍ କଲର୍ ଏ, ସବୁଥି ଭଲ୍ ଲାଗ୍ବା। ଇଥି ଏନ୍ତା କିଛି ନାଇଁନ, ଜଷ୍ଟ ମାନେ ଛୋଟ୍ ହାତ୍ ଏ, ଆଉ ଇଥି ହାତ୍ ପହେଲାରୁ ଲଗା ନାଇଁ ହେଇଥି, ମୁଇଁ ପଛେ ହାତ୍ ଲଗେଇ ବୋଲଛେଁ। ଏନ୍ତା ଛୋଟ୍ ହାତର ଏ, ଏନ୍ତା ଆଉ କିଛି ଇଥି ନାଇଁନ ବ୍ଲାଉଜ ଥି। ଆଉ ମୋର୍ ପାଖେ ହେନ୍ତେ ବେଶୀ ମାନେ ଡିଜାଇନ୍ ବାଲା ନାଇଁନ, ବହୁତ କମ୍ ଅଛେ ଡିଜାଇନ୍ ବାଲା। ମୁଇଁ ବେଶୀ ଡିଜାଇନ୍ ବାଲା ବ୍ଲାଉଜ ନାଇଁନ, ଯେନ୍ଟା ମାନେ ଭଲ୍ ଲାଗଲା ହେନ୍ତେ ଗୁଟେ ଗୁଟେ ସିଲେଇ ବୋଲିଛେଁ। ତ ତାପରେ ଦେଖୁନ୍, ଇଟା ସେ ସମ୍ବଲପୁରୀ ଶାଢ଼ୀର, ଇଥର ଯେନ୍ ଘିନିଛେଁ, ବିହା ବେଲେ ଯେନ୍ ଘିନା ହେଇଥିଲା, ବିହା ବେଲର୍ ଶାଢ଼ୀ ଏଇଟା। ତ ସେଥି ଡିଜାଇନଟା ଦେଖୁନ୍, ଏନ୍ତା ଅଛେ। ଆଉ ଇ ଡିଜାଇନଟା ପୁରା ଭଲ୍ ଲାଗଲା। ମୁଇଁ ଇ ଡିଜାଇନଟା ନିଜେ ହିଁ ବାଛିକିରି ଦେଇଥିଲି ଯେ ଏନ୍ତା ବନେଇଦବ ବୋଲିକିରି। ତ ଇଟା ଦେଖୁନ୍, ଏନ୍ତା ସିଲା ହେଇଛେ। ଆଉ ଇଥିରେ ଏଟା ଦେଖେଇ ଦଉଛେ। ଆଉ ଇଥିରେ ଦେଖୁନ୍, ଏନ୍ତା ଅଛେ। ଇଥି ଯେନ୍ ଧଡ଼ିଟା ଲାଗିଛେ, ମାନେ ସେ ଶାଢ଼ୀର ଯେନ୍ ଟିପିଟା ମାନେ ଛୋଟ୍ ଛୋଟ୍ ଧଡ଼ି, ସେ ଧଡ଼ିଟା ହିଁ ଇଟା ଏନ୍ତା ଲଗା ହେଇଛେ। ଆଉ ଇଥିଲାଗି ବୋଲି ବ୍ଲାଉଜଟା ଭଲ୍ ଲାଗୁଛେ ଇଟା, ଯେହେତୁ ଏନ୍ତା ଇଟା କରାହେଇଛେ ଦେଖୁନ୍। ତ ସମ୍ବଲପୁରୀ ଶାଢ଼ୀ ତ ମୋର୍ ହେନ୍ତେ ବେଶୀ ନାଇଁ, ଦୁଇ ଖଣ୍ଡ ଅଛେ, ସେଟା ଗୁଟେ, ଇଟା ଗୁଟେ, ଆଉ ପାଟ ଗୁଟେ ଅଛେ। ତାପରେ ସେଟା ଗଲା, ଆଉ ଗୁଟେ ଦେଖୁନ୍ ଇ ବ୍ଲାଉଜଟା। ଇ ବ୍ଲାଉଜଟା ଇ ପାଇପିନ୍ ଲାଗି, ଯେହେତୁ ରେଡ୍ କଲର୍ ଥି ପାଇପିନ୍ ଟିକେ ଟିକେ ଲାଗିଛେ, ହେଥିଲାଗି ବୋଲି ବ୍ଲାଉଜଟା ଭଲ୍ ଲାଗ୍ସି, ଇ ପାଇପିନ୍ ଲାଗି ବୋଲି। ଆଉ ଇନକେ ବି ଲାଗିଛେ ଦେଖୁନ୍। ଆଉ ଇଥି ହେନ୍ତା କିଛି ଡିଜାଇନ୍ ବି ନାଇଁନ, ଇଥି ଖାଲି ଜଷ୍ଟ ଛୋଟ୍ ପଟି ଏ, ଆଉ ଭି ଗଲା ଏ, ଭି ଗଲା ବୋଲଛେ, ୟୁ ଗଲା। ଆଉ ଇଥି ଲାଗିଛେ ଝୁମର୍, ଆଉ ହେନ୍ତି ପ୍ଲେନ୍ ବ୍ଲାଉଜ୍। ଆଉ ପ୍ଲେନ୍ ବ୍ଲାଉଜ୍ ବାକି ମୋର୍ ଯେତ୍କି ବି ଅଛେ, ଆଗରଟା ସବୁ ପ୍ରାୟ ବଡ଼ ଭାଗି ପ୍ଲେନ୍ ବ୍ଲାଉଜ୍ ଏ। ହେନ୍ତା କେନ୍ସିଟା ହେନ୍ତା ଡିଜାଇନ୍ ବାଲା ନାଇଁ ସେ, ପ୍ଲେନ୍ ପ୍ଲେନ୍ଟା। ଆଉ ପ୍ଲେନ୍ ପ୍ଲେନ୍ଟା ହେଲେ ବି ସେଟା ମାନେ ଭଲ୍ ଲାଗ୍ସି ପିନ୍ଧବାର୍ ଲାଗି। ତ ମୁଇଁ ପୁରା ଫିଟିଂ ବସ୍ସି ତ ଭଲ୍ ଲାଗ୍ସି ମତେ, ଆଉ ଫିଟିଂ ନାଇଁ ହେଲେ ଯେନ୍ତା ବ୍ଲାଉଜ୍ ହେଲେ ବି ଭଲ୍ ନାଇଁ ଲାଗେ। ତ ଇଟା ଗୁଟେ ବ୍ଲାଉଜ୍ ହେଲା, ଇଟା ଇଥିର୍ ଗଲା ହଉଛେ ଚାର୍ ଫୁଟିଆ ଗଲା, ଇ ଚାର୍ ଫୁଟିଆ ଗଲା ବାଗି ଅଛେ ଦେଖୁନ୍। ଆଉ ତାପରେ ହାତ୍ଟା ଅଛେ ଏନ୍ତା ଡିଜାଇନ୍। ତ ଇ ବ୍ଲାଉଜଟା ହେଥିର୍ଲାଗି ବୋଲି ଭଲ୍ ଲାଗ୍ସି, ମାନେ ଚାର୍ ଫୁଟିଆ ଗଲା ଅଛେ। ତ ହେତ୍କି ହିଁ ମୋର୍ ପାଖେ ଡିଜାଇନଟା ଅଛେ ବ୍ଲାଉଜ୍ ମାନେ। ଆଉ ଗୁଟେ ରହିଯାଉଛେ ଏଇଟା। ଆଉ ଗୁଟେ ବ୍ଲାଉଜ୍ ଦେଖୁନ୍, ଏଇଟା ଗୁଟେ ବ୍ଲାକ୍ କଲର୍‌ର। ଇ ବ୍ଲାକ୍ କଲର୍ ବାଗି ମାନେ ସିମେଣ୍ଟ କଲର୍ ମିକ୍ସ ଟାଇପ୍‌ର ହେନ୍ତା ଶାଢ଼ୀଟା। ଆଉ ଦେଖୁନ୍ ଇଥିର୍ ହାତ୍ଟା। ହାତ୍ଟା ଏନ୍ତା ଅଛେ। ଆଉ ଇନକେ ପାଇପିନ୍ ଲାଗିଛେ, ଆଉ ଇନକେ ଯେନ୍ ଟିକେ ଟିକେ ଷ୍ଟୋନ୍ ଟାଇପ୍‌ର ଲାଗିଛେ, ଇଥିର୍ଲାଗି ବୋଲି ବ୍ଲାଉଜଟା ବଢ଼ିଆ ଲାଗ୍ସି। ଏନ୍ତା ଅଛେ। ଆଉ ପିଠି ଆଡ଼େ ବି ହେନ୍ତା ଅଛେ, ଦେଖୁନ୍, ଏଇଟା ଏନ୍ତା ଟାଇପ୍‌ର ଅଛେ। ତ ଇ ଶାଢ଼ୀ ମୁଇଁ ଘିନିଥିଲି ମୋର୍ ମଝିଆ ବହେନ୍‌ର, ତାର୍ ବିହା ବେଲେ ଘିନିଥିଲି। ତ ହେତ୍କି ବେଲର୍ ଶାଢ଼ୀର ବ୍ଲାଉଜ୍ ଏଇଟା। ମାନେ ସବୁ ତ ହେନ୍ତେ ମୋର୍ ଶାଢ଼ୀ ମାନେ ବହୁତ୍ ଟି ଗଡରେଜ୍ ଥି ଥୁଆ ହେଇଛେ, କେତେବେଲେ କେନ୍କେ ମନ୍ ଲାଗଲେ ଘାଏ ପିନ୍ଧସି। ତ ଏଇଟା ବି ଭଲ୍ ଲାଗ୍ସି ପୁରା, ଯେହେତୁ ଦିହିକେ ଫିଟିଂ ବସ୍ସି, ସେଥିର୍ଲାଗି ବୋଲି ମତେ ଇ ବ୍ଲାଉଜଟା ଭଲ୍ ଲାଗ୍ସି। ଏଇଟା ମସ୍ତ ଦିଶସି ବି ପିନ୍ଧବେ ବେଲେ। ତ ସରିଗଲା ମୋର୍ ବ୍ଲାଉଜ୍ ଡିଜାଇନ୍, ଯେତ୍କିଟା ଥିଲା ମୋର୍ ପାଖେ ମୁଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କଲି। ତ କେନ୍ସି ବି ମୋର୍ ବ୍ଲାଉଜ୍ ଡିଜାଇନଟା ଆପଣମାନଙ୍କୁ ଯଦି ବି ଭଲ୍ ଲାଗୁଛେ, ତାହେଲେ ପ୍ଲିଜ୍ ସେ ବ୍ଲାଉଜ୍ ଡିଜାଇନଟା ଭଲ୍ ଲାଗୁଛେ ବୋଲି କମେଣ୍ଟ କରବେ। ଆଉ ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓଟାକେ ଦେଖବେ। ପ୍ଲିଜ୍ ସବସ୍କ୍ରାଇବ୍‌ଟେ ଲେଖା କରିଦଉନ୍ ଆଉ ଭିଡ଼ିଓ ଦେଖୁନ୍। ଭିଡ଼ିଓ ତ ବହୁତ ଲୋକ୍ ଦେଖୁଛନ୍, ହେଲେ ଦେଖଲା ସତ୍ତ୍ୱେ ବି କିଏ ସବସ୍କ୍ରାଇବ୍ ନାଇଁ କରବାର୍, ଜଲ୍ଦି ବିନା ସବସ୍କ୍ରାଇବ୍ କରି ଦେଖୁଛନ୍। ତ ସେଥିର୍ଲାଗି ମୁଇଁ କହୁଛେ, ସବସ୍କ୍ରାଇବ୍‌ଟେ କରିଦେବେ ଆଉ ଭିଡ଼ିଓଟାକେ ଦେଖବେ। ତ ଠିକ୍ ଅଛେ, ମୁଇଁ ରହୁଛେ, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହେମା। ନମସ୍କାର।